ହ୍ୟାଲୋ ଗାଇସ୍, ଜୟ ମା ସମଲେଇ, welcome to my mini vlog। ତ ଆଜି ଆମର୍ ଗାଁରେ ରାମ ଅଭିଷେକର ପୂଜା ହଉଛେ ଆରୁ ଅନ୍ନଛତ୍ର ବି ଦେବେ। ଚାଲ ଦେଖମା, ରାମ ଅଭିଷେକର ପୂଜା ହଉଛେ। ତ ପୂଜା ନ ଆଜି ଭିଡ଼ ବିଲ୍ ତ ବେଶୀ ହେଇଥିଲେ। ଦେଖ, ପିଲାମାନେ ବହୁତଟେ ଥିଲେ, ଭିଡ଼ ବିଲ୍ ହଉଛନ୍ ବେଶୀ, ବାବାମାନେ ବିଲ୍ ଆସିଥିଲେ। ଯେନ୍ନ ଅନ୍ନ ଛତ୍ରର ରନ୍ଧା ବେଢ଼ି ହେଇଛେ, ସେନ୍କେ ଆମେ ଦେଖି ଆସ୍ଲୁ। ବାଭନ୍ ଇଟା ରାନ୍ଧୁଥିଲା, ତ ରନ୍ଧା ବଢ଼ା ଇଟା ଅଧା ସାରିଥିଲେ ନ, ଭାତ୍ ରାନ୍ଧୁଥିଲେ। ତ ଇଟା ଖଲି ଦନା ବିଲ୍ ଦୁହାରିବାର ଆରମ୍ଭ କରିଦେଇଥିଲେ ନ। ଇଟା ସବୁ ପିଲା ସାମାନ ନେବାର୍ ଲାଗି ପଲେଇ ଆସ୍ଲୁ। ଇଟା ସତ୍ୟ ବିଲ୍ ଅଛେ, ବିଜୁ ଅଛେ, ଇଟା ସବୁ। ପୂଜାରୁ ପେନ୍ ଛଣେଇ ଇଟା ଖାଇବାର୍ ପିଇବାର୍ ଆରମ୍ଭ ବିଲ୍ କରିଦେଇଥିଲେ ନ। ଅନ୍ନ ଛତ୍ରର ସବୁ ଆମର୍ ଗାଁ ଲୋକ୍ ଛୁଆ ପିଲା ସବୁ ଖାଇବାର୍ ଆରମ୍ଭ କରିଦେଇଥିଲେ ନ। ଇଟା ଧୀରେ ଧୀରେ ଖାଇ ବସୁଥିଲେ ସବୁ ପିଲା ଗୁଟେ ଗୁଟେ କରି। ତ ଆଜି ମୁଇଁ ବିଲ୍ ଇଟା ଆନିକରି ଇଟା ଖାଇ ବସଲି, ଭୋକ୍ କଲା, ମତେ ଦେ ଦୁଆ ଲାଗଲି ଅଧା ଆରୁ ମୁଇଁ ଖାଇ ବସଲି। ଖାଇ ସାରିଲି ଆରୁ ଆମର୍ ଯିଏ କି ଗୁଟେ ଦାଦାର୍ ନ ଭେଟ୍ କଲୁ। ଆରେ ହ୍ୟାଲୋ, ଇଟା ଦେଖି ପାରୁଥିବ ଆମର୍ ଇଟା ଦାଦାରେ ଇଟା ଅମରେ ଦେଇଛୁଁ, ଯିଏ କି କଳାହାଣ୍ଡି ଟପ୍ ମଡେଲରେ 5000K view ତାର ମାନେ ଫ୍ଲୋ କମ୍ପ୍ଲିଟ୍ ହେଇ ସାରିଲାନ। ତାହାକୁ କିଛି ବାବଦରେ ପଚରାମା ଆମେ, କହିବେ ତାମାନେ। କହିଦିଅନ୍ତି। ଇ ଦୁଇଟା ଜିନିଷ୍ ଏବେ ଘିଚୁଥିଲେ ତ ଘରେ ନି ଖାଇକା ଭାତ୍ ଭୁତା ବୋଲି ଭାବୁଥିଲି। ହେଲେ ଘରୁ ଖାଇକରି ବି ହେନ୍ତା କହୁଥିଲେ। ତ ଡିଜେ ଆନମୁ ବୋଲୁଥିଲେ ରାମର ବିସର୍ଜନ ବେଲକେ, ଡିଜେ ତ କ୍ୟାନସଲ୍ ହେଇଗଲା, ଡିଜେ କେହେନ ନି ପାଇଲୁ, ତ ଡିଜେ ନି ଆନି ପାରଲୁ। ତ ଭୁଲ୍ ହେଇଥିଲେ ମାଫ୍ କରିଦେବେ। ଭିଡ଼ିଓଟା ଯଦି ଭଲ୍ ଲାଗ୍ବା କମେଣ୍ଟ କରିଦେବେ।